କଳାହାଣ୍ଡିନେ ଫେର୍ ମାତିଲେ ମାଓବାଦୀ। ଗଲା ରାତି ଭବାନୀପାଟଣା ସଦର ଥାନା ତଲପିପଲି ଗାଁନେ ଜାଲିଦେଲେ ଟ୍ରାକ୍ଟର, ଜେସିବି ଆର୍ ଟିପର। ରାସ୍ତା କାମେ ଲାଗିଥିଲା ଠିକା ସଂସ୍ଥାର ଗାଡ଼ି। ବ୍ରଜରାଜନଗର ବାଇ-ଇଲେକ୍ସନ ଲାଗି ଜୋରଦାର ପ୍ରଚାର। ନିଜର ପ୍ରାର୍ଥୀଙ୍କ ଲାଗି ଭୋଟ ମାଗୁଛନ୍ ସବୁ ଦଲର ହେଭିୱେଟ୍। ସିଆଡ଼େ ବନ୍ଦ ପଡ଼ିଥିବା ଓରିଏଣ୍ଟ ପେପର ମିଲକେ ଫେର୍ ଥରେ ଚାଲୁ କରବା ଲାଗି ଲୋକଙ୍କର ଦାବି। ବଲାଙ୍ଗୀର ମନହିରା ପେକ୍ସନେ ଦୁର୍ନୀତି ହେଉଥିବାର ଅଭିଯୋଗ ଆନଲେ ଚାଷୀ। ରେଲି କରି ଡିଆରସିଏସ୍ ଅଫିସ ଆଗାଡ଼େ ବିକ୍ଷୋଭ। ପେକ୍ସ ସେକ୍ରେଟାରୀ ନାଁନେ କାର୍ଯ୍ୟାନୁଷ୍ଠାନ ଦାବି। ଆହୁରି ଛଟପଟ କରବା ଗରମ। ଆଏଲା 3 ଦିନେ ରାଜ୍ୟର କେତନେ ଜାଗାନେ ଦିନର ପାରା 2ନୁ 3 ଡିଗ୍ରୀ ବଢ଼ବା ନେଇ ପାଣିପାଗ ବିଭାଗର ଅନୁମାନ। ଆଏଜ୍ ଭିଲ୍ 40 ଡିଗ୍ରୀ ଉପରେ ସିଝୁଛେ ପଶ୍ଚିମ ଓଡ଼ିଶାର କେତନେ ସହର। ଆର୍ ଦିନାଦୁ ଗଲେ ଶିବ ପାର୍ବତୀ ବିହାଘର, କନ୍ୟା ମାତା ପିତାଙ୍କର ଘରେ। ଶୀତଳ ଷଷ୍ଠୀ ଲାଗି ଜୋରସୋର ଚାଲିଛେ ସଜବାଜ। ସମ୍ବଲପୁର ବୁଢ଼ା ରଜା ପାହାଡ଼େଶ୍ୱର ବାବାଙ୍କର ବିହାଘର ପ୍ରସ୍ତୁତି। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମିତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। କଳାହାଣ୍ଡି ଭବାନୀପାଟଣା ସଦର ଥାନା ତଲପିପଲି ଗାଁନେ ଲାଲ ବାହିନୀର ଉତ୍ପାତ। ଗଲା ରାଏତ ବେଲା 50ନୁ ଜହ ମାଓବାଦୀ ଗାଁକେ ଆସିଥିଲେ। ଠିକାଦାରକର କର୍ମଚାରୀଙ୍କୁ କହିଥିଲେ ଗାଡ଼ିମାନକେ ପୁଡ଼େଇ ଦିଆଯିବା। ତେହେରୁ ସେମାନେ ଜେସିବି, ଟିପର ଆର୍ ଟ୍ରାକ୍ଟରନେ ନିଆଁ ଲଗେଇ ଦେଇଥିଲେ। ଦେର୍ ରାଏତନେ ଏନ୍ତା ଘଟଣା ଘଟିଛେ। କିଛି ଦିନ ତଲେ ଝନେ ମାଓବାଦୀ ଆତ୍ମସମର୍ପଣ କରିଥିବାର ପୁଲିସ ତରଫୁ କୁହା ହେଇଥିଲା। ହେଲେ ଇଟା ଆତ୍ମସମର୍ପଣ ନାଇଁସେ, ବରଂ ପୁଲିସ ଗିରଫ କରିଥିଲା ବଲିକିରି ମାଓବାଦୀଙ୍କର ତରଫୁ କୁହାହେଇଛେ। ଏତାର ପ୍ରତିବାଦନେ ଠିକାଦାରମାନେ ପ୍ରଶାସନ ସପୋର୍ଟନେ ରହୁଥିବାନୁ ପ୍ରତିଶୋଧ ନେବାରକେ ଇ ଗାଡ଼ି ସବୁ ପୁଡ଼େଇ ଦିଆ ହେଇଥିବାର ଜଣାପଡ଼ିଛେ। ଘଟଣା ଜାଗାନେ ପୁହଞ୍ଚି ପୁଲିସ ତଦନ୍ତ କରୁଛେ। ରୋଡ କନଷ୍ଟ୍ରକ୍ସନକୁ ଅଟକାଇବା ପାଇଁ ଏବଂ ଠିକାଦାରକୁ ଡରିବା ପାଇଁ ମାଓମାନେ ଇଲିଗାଲ କାମ କରୁଛନ୍ତି। ଏବେ କଣ୍ଟିନ୍ୟୁଅସ୍ ଅପରେସନ ଚାଲିଛି। ଆମେ ଏ ଏରିଆକୁ ଏବେ କ୍ଲିୟର କରିବୁ। କେବିଏନ୍ ଡିଭିଜନ, କାଲାହାଣ୍ଡି ଏରିଆ କମିଟି और ଏଲଜିଏସ୍ ମିଶିକି କରୁଛୁ। ଟୋଟାଲ ପ୍ରାଇମେରିଲି ଆମକୁ ଖବର ମିଳିଛି, ଛଅ ଗାଡ଼ିକୁ ଆଗ ଜଳାଇ। ଏ ବିଷୟରେ ବି ଇନଭେଷ୍ଟିଗେସନ ଚାଲିଛି। ଟିକେ କ୍ଲିୟର ଇନଫର୍ମେସନ ହେଲା ପରେ ମୁଁ କହିବି। ଆର୍ ଦିନାଦୁ ଗଲେ ବ୍ରଜରାଜନଗର ବାଇ-ଇଲେକ୍ସନ। ନିଜର ନାଁ ଥି ଭୋଟ କରବା ଲାଗି ସବୁ ଦଲର ପ୍ରାର୍ଥୀ ଜୋରଦାର ପ୍ରଚାର କରୁଛନ୍। ବିଜେଡି, ବିଜେପି ଆର୍ କଂଗ୍ରେସ ଦଲର ସବୁ ହେଭିୱେଟ୍ ନେତା, ଷ୍ଟାର ପ୍ରଚାରକମାନେ ବୁଲି ବୁଲି ପ୍ରଚାର କରବାର ସାଙ୍ଗେ ମିଟିଂ କରି ଲୁକ୍କୁ ନିଜର ପଖିଆ କରବା ଲାଗି ଚେଷ୍ଟା ଚଲେଇଛନ୍। ବିଜେପି ପ୍ରାର୍ଥୀ ଗାଁକେ ଗାଁ ଯାଇ ଲୁକ୍କୁ ଭୋଟ ମାଗୁଥିଲା ବେଲକେ ନିଜର ଭିନ୍ ଭିନ୍ ମୁଦ୍ଦା ଆର୍ ବିରୋଧୀ ଦଲକେ ଟାର୍ଗେଟ କରି କଂଗ୍ରେସ ପ୍ରଚାର କରୁଛେ। ବିଜେଡି ଭିଲ୍ ରୋଡ ଶୋ କରି ଲୁକଙ୍କର ଭୋଟ ନିଜର କରବାରକେ ଚେଷ୍ଟା ଚଲେଇଛେ। ତେବେ ଏବେ ଅତକା ସୂଚନା ଲାଗି ଆମର ସାଙ୍ଗେ ଲାଇନ୍‌ଥି ଅଛନ୍ ଆମର ଝାରସୁଗୁଡ଼ା ପ୍ରତିନିଧି ଭାଗୀରଥି ସାହୁ। ଭାଗୀରଥି, ବାଇ-ଇଲେକ୍ସନ, ବ୍ରଜରାଜନଗର ବାଇ-ଇଲେକ୍ସନ ଲାଗି ଯେନେ ଜୋର ଜାର ପ୍ରଚାର କରୁଛନ୍ ତିନ୍ହି ଦଲର ହେଭିୱେଟ୍, ସେନେ ଲୁକଙ୍କର ଭି ଆଶ ରହିଛେ, ସେମାନେ ଇ ବଛର କେନ୍ତା ମାନେ ପ୍ରତିନିଧି ଚୁନବେ ତାଙ୍କର ଲାଗି। ଲୋକମାନଙ୍କର ମୁଦ୍ଦା କାଣା ରହିଛେ, ଲୋକମାନେ କେନ୍ତା କହୁଛନ୍, କେନ୍ତା ଭୋଟର ମୁଡ୍ କାଣା ରହିଛେ, କେନ୍ତା ଗୁଟେ ପ୍ରାର୍ଥୀ ବାଛବେ ଯେନ୍ କି ତାଙ୍କର ସବୁ ଅସୁବିଧାର ସୁବିଧା କରିଦେବେ? ହଁ, ଇତିଶ୍ରୀ, କହେମା, ଯେହେତୁ ବ୍ରଜରାଜନଗର ବିଧାନସଭା କ୍ଷେତ୍ରରେ ଉପନିର୍ବାଚନ ହଉଛେ, ଦିବଙ୍ଗତ ନେତା କିଶୋର ମହାନ୍ତିଙ୍କ ଦେହାନ୍ତ ପରେ ଏହି ଉପନିର୍ବାଚନର ଆବଶ୍ୟକ ପଡ଼ଲା, ଯେନ୍ଟା କି 31 ତାରିଖ ଦିନ ଭୋଟ ହେବା। ଆଉ ହେଥିନ ଲାଗି ବୋଲିକିରି ତିନି ରାଜନୈତିକ ଦଳର, ଆମେ କଂଗ୍ରେସ କହେମା, ବିଜେଡି କହେମା, ବିଜେପି କହେମା, ସମସ୍ତ ରାଜନୈତିକ ଦଳର ହେଭି ୱେଟ୍ ମାନେ ବ୍ରଜରାଜନଗରରେ ଆସିକରି ଡେରା ପକେଇଛନ୍ ଏବଂ ତାଙ୍କର ସପକ୍ଷରେ କେନ୍ତା କରି ମତଦାନ ଯିବା ସେଥିନ ଲାଗି ପ୍ରଚାର କରୁଛନ୍। ଆଉ ଆମେ କହେମା, ଇଟା ତ ଖରା ଟାଇମ୍ ଏ, ତାତି ଟାଇମ୍ ଏ, କିନ୍ତୁ ତାତିରୁ ବି ଅଧିକା ତାତି ହେଇଛି ପଲିଟିକାଲ ତାତି, ଯେନ୍ଟା କି ପୁରା ଦିନ ରାତ ସବୁ ନେତା ଲାଗି ପଡ଼ିଛନ୍। ଆମେ କହେମା, ରାଜ୍ୟର ସବୁ ବରିଷ୍ଠ ନେତା ମାନେ ଆଇଛନ୍। ଆଉ ଏଛେନିକା ଆମେ କଂଗ୍ରେସର ଗୁଟେ ପ୍ରେସ୍ ମିଟ୍ ହଉଥିଲା, ଯେନ କି ପୂର୍ବତନ ଅର୍ଥମନ୍ତ୍ରୀ ପଞ୍ଚାନନ କାନୁନଗୋ ଅଛନ୍, ପ୍ରେସ୍ ମିଟ୍ରେ ସୂଚନା ଦଉଥିଲେ ରାଜ୍ୟ ସରକାରଙ୍କ ଅପାରଗତା ଏବଂ କେନ୍ଦ୍ର ସରକାରଙ୍କର ଜନବିରୋଧୀ କାର୍ଯ୍ୟକ୍ରମ ଉପରେ ସେ ଗୁଟେ ପ୍ରେସ୍ ମିଟ୍ ରଖିଥିଲେ। ଆଉ ସବୁ ରାଜନୈତିକ ଦଳର ହେଭି ୱେଟ୍ ମାନେ ଅଛନ୍। ଆମେ ପହଲା ପ୍ରେସ୍ ମିଟ୍‌କେ ଯିମା, ଯେନ କି ପଞ୍ଚାନନ କାନୁନଗୋ ଅଛନ୍, ଯଜ୍ଞେଶ୍ୱର ବାବୁ ଅଛନ୍, ଆହୁରି ବରିଷ୍ଠ କଂଗ୍ରେସ ନେତା ମାନେ ଅଛନ୍। ଆଜ୍ଞା, କାଣା କହେବେ, ଗୁଟେ ପ୍ରେସ୍ ମିଟ୍‌ରେ ଆପଣ ସୂଚନା ମତ। ବ୍ରଜରାଜନଗର ଉପନିର୍ବାଚନ ସାରା ଭାରତବର୍ଷ ପାଇଁକି ଏକ ଆଦର୍ଶ ନିର୍ବାଚନ ହେବ। ତାର ପ୍ରତିକ୍ରିୟା ଏବଂ ପ୍ରତିବାଦ ଭୋଟରମାନଙ୍କର ସାରା ଭାରତବର୍ଷ ପାଖରେ ଏକ ଆଦର୍ଶ ସୃଷ୍ଟି କରିବ। ଏହା ହେଉଛି ଆମର ଆଜିର ଆଭିମୁଖ୍ୟ କହିବାର କଥା। ବଡ଼ କଥାଟି ହେଉଛି ଆମର ଯୋଡ଼ିଏ ପ୍ରଶ୍ନ ଓଡ଼ିଶା ସରକାରଙ୍କୁ ଯେ ଏଇ ପାଖ ରାଜ୍ୟ ଛତିଶଗଡ଼ରେ ଯଦି 2500 ଟଙ୍କା ଲେଖା କୁଇଣ୍ଟାଲ ପିଛା ଧାନ ଦିଆଯାଉ ନେଉଛନ୍ତି, ଗ୍ରହଣ କରୁଛନ୍ତି, ମଣ୍ଡି ଖାଲି ହେଇଯାଉଛି। ଏଠି ଏଇ ପାଖରେ ଲଖନପୁର ବ୍ଲକରେ ଏଇ ଜାଗାରେ ଆମେ ଧାନକୁ ପକେଇକି ରଖୁଛୁ ରାସ୍ତା ଉପରେ, ଧାନ ବିକ୍ରି ହେଉନାହିଁ, 1200-1400 ଟଙ୍କା ହେଉଛି। ଏବଂ ଏଠି ଯୋଉ କୁହାଯାଇଥିଲା ଗୋଟେ 50 ବେଡର ହସ୍ପିଟାଲ କରିବା ପାଇଁ, କାହିଁକି ହେଇନାହିଁ? ଏ ଦୁଇଟି ପ୍ରଶ୍ନ ଭାରତୀୟ ବିଜୁ ଜନତା ଦଳର ଲୋକମାନେ ଲୋକଙ୍କ ପାଖରେ ରଖିବା ଉଚିତ। ନିଶ୍ଚିତ ରୂପେ ଆମର ପାଖେ ନିର୍ବାଚନ ପ୍ରଚାର କମିଟିର ଅଛନ୍, ଯେ କି ନେତୃତ୍ୱ ନଉଥିଲେ ଯଜ୍ଞେଶ୍ୱର ବାବୁ ଅଛନ୍। ଆଜ୍ଞା, କାଣା କହେବେ? ଆପଣ ତ ପୁରା ଆରମ୍ଭରୁ ଅଛନ୍, କଂଗ୍ରେସର ନେତୃତ୍ୱ ନେଇକରି କାଣା କହେବେ ବିଧାନସଭା ନିର୍ବାଚନ? ଲୋକମାନଙ୍କର ଭିତରେ ଅସନ୍ତୋଷଟା କୁହୁଲୁଛେ। ଯେନ୍ ଚାକରି ବାକରି ନାଇଁ ପାଇବାର, ଲୋକମାନେ ବେକାରୀ ହେଇକରି ବସିଛନ୍, ଧାନ ଦର ନାଇଁ ମିଲବାର, ଚାଷୀମାନଙ୍କର କଥା ହଉଛେ ବର୍ତ୍ତମାନ ପଟାସ ସାର ନାଇଁ ମିଲବାର, ୟୁରିଆ ସାର ନାଇଁ ମିଲବାର, ଧାନ ଚାଷ କରବେ କେନ୍ତା କରି? ଇ ଯେନ୍ କୁହୁଲୁଛେ, ଇ କୁହୁଲିବାରଟା, ଇ ଯେନ୍ ଭୋଟ ହେବା 31 ତାରିଖ ଦିନ, ମୋର ଆଶା ଓକେ, ଭାଗୀରଥି, ବହୁତ ବହୁତ ଧନ୍ୟବାଦ ଆପଣଙ୍କର ସବୁ ସୂଚନା ଲାଗି। ବ୍ରଜରାଜନଗରନୁ ଆମର ପ୍ରତିନିଧି ଭାଗୀରଥି ଆମର ସାଙ୍ଗେ ଯୋଡ଼ି, ସେ ଯାହା ସୂଚନା ଦଉଥିଲେ, ସବୁ ଦଲ ନିଜର ନିଜର ମୁଦ୍ଦା ରଖିକରି ଲୋକଙ୍କର ପାସ୍କେ ଯାଉଛନ୍ ଆର୍ ଭୋଟ ମାଗୁଛନ୍। Orient paper mill. ଦିନ ଥିଲା ଏ ପେପର ମିଲ୍ ଥି କାମ କରି ଚଲୁଥିଲେ ବ୍ରଜରାଜନଗରର କେତନେ କୁଟୁମ। ହେଲେ ପେପର ମିଲ୍ ବନ୍ଦ ହେଲା ଦିନୁ ବଢ଼ିଛେ ଲୋକଙ୍କର ଦୁର୍ଦ୍ଦଶା। ଆଖର ପାଖର ଏରିଆନେ ମାନ୍ଦା ହେଇଛେ ବେପାର। ଶ୍ରମିକମାନେ ନିଜର କୁଟୁମ ଚଲାବାରଟା ହେଇଛେ ମୁସ୍କିଲ। ଇ ଭିତରେ କେତନେ ଇଲେକ୍ସନ ସରିଥିଲା ବେଲେ ପେପର ମିଲ୍ ଫେର୍ ମୂଲ କରବା ଲାଗି ମିଲିଛେ ମାଲ ମାଲ କଥା। ହେଲେ ସେ ସବୁ କଥା କଥାନେ ଏକା ରହିଯାଇଛେ। ଏନ୍ତାଥି ବ୍ରଜରାଜନଗର ବାଇ ଇଲେକ୍ସନ ଥି ଓରିଏଣ୍ଟ ପେପର ମିଲ୍ ଖୁଲବାରକେ ମେନ୍ ମୁଦ୍ଦା କରିଛନ୍ ଇଠାନର ଲୁକେ। ଇହାଦେ ଆର୍ ନାଇଁ ଶୁଭବାର୍ ସାଇରନ୍, ମେସିନ୍ ମାନକେ ଲାଗିଗଲାନ ଜଙ୍କ୍। ଦିନକେ ଦିନ ବଢ଼ୁଛେ ଦୁଃଖ ଦୁର୍ଦ୍ଦଶା। ଯେନ୍ ପେପର ମିଲ୍ ଲାଗି ବ୍ରଜରାଜନଗର ସାରା ଏସିଆ ମହାଦେଶନେ ନିଜର ନାଁ କରିଥିଲା, ସେ ପେପର ମିଲ୍ ଗଲା 1999 ମସିହାନୁ ବନ୍ଦ ହେଇ ପଡ଼ିଛେ। ପେପର ମିଲ୍ର ଦିନର ପହିଲା ସାଇରନ୍ ଉତାରୁ ଗହଲଚହଲ ହେଉଥିଲା ବ୍ରଜରାଜନଗର। ଇ ମିଲ୍ ଥି କାମ କରି କେତେ ଲୋକ୍ ନିଜର କୁଟୁମ ଚଲଉଥିଲେ। ଦୁକାନ ବଜାର ବେପାର ଭିଲ୍ ଭଲ୍ ଚାଲୁଥିଲା। ହେଲେ ବଛର ବଛର ଧରି ବନ୍ଦ ପଡ଼ିଥିବାନୁ ଇହାଦେ ଫେର୍ ଥରେ ପେପର ମିଲ୍ ଚାଲୁ କରବା ଲାଗି ଦାବି କରୁଛନ୍ ସ୍ଥାନୀୟ ଲୁକେ। କାମ କମାନି ସବୁ ବନ୍ଦ ହେଇଗଲା। ହଁ। ଲୋକମାନଙ୍କର ବିଜନେସ୍ କାମ ବି ବନ୍ଦ ହେଇଗଲା। ହଁ। ଆମେ ଯେତେ ଏଖେନକା ମିନିଷ୍ଟର ମହଲ ଆପତ୍ତି କଲେ ବି, ପଞ୍ଚାୟତ କଲେ ବି, ସେ ପେପର ମିଲ୍ ଚାଲୁ କରବାର ବିଷୟରେ ଆଉ କେହି ଚର୍ଚ୍ଚା ନି କରବାର। ହଁ। ପେପର ମିଲ୍ ବନ୍ଦ ହେଇଗଲା 1999ରେ। ତାର୍ ବାଦରେ ଏ ଯେତ୍କି ବରଷ ମଝିଥି ରହେଲା, ସେତ୍କି ବରଷ ଭିତରେ କେତେଟା ଇଲେକ୍ସନ୍ ହେଲା। ସମସ୍ତେ ଆସ୍ବେ ଆଉ ଆମେ ହଁ ଖୁଲେଇ ଦେମୁ, ନାଇଁ ଆମେ ଚେଷ୍ଟା କରମୁ, ଖୁଲେଇ ଦେମୁ, ଏନ୍ତା ତ କହେବେ। କିନ୍ତୁ ସେଥିର୍ ପ୍ରତି ଆଉ କେଭେ ବି ତ କେଭେ କେନ୍ସି ନେତା ବି ଧ୍ୟାନ ନି ଦେଲେ ଆଜ୍ ତକ୍, ଯାହା ନେତା ଆସ୍ଲେ। କେତନି ବଛର ହେଲାନ ବନ୍ଦ ପଡ଼ିଛେ ପେପର ମିଲ୍। ଆର୍ ଇ ଭିତରେ କେତେ ଇଲେକ୍ସନ ଆସିଛେ ଯାଇଛେ। ପେପର ମିଲ୍ ଖୁଲବା ଲାଗି ଭିନ୍ ଭିନ୍ ସମିଆନେ ଦାବି ହେଇଥିଲା ବେଲେ ସମାଧାନର କଥା ଭିଲ୍ ଦେଇଛନ୍ କେତନି ଲୋକ ପ୍ରତିନିଧି। ହେଲେ ସବୁ କଥା କଥାନେନ ରହିଯାଇଛେ। ଏନ୍ତାଥି ବ୍ରଜରାଜନଗରନେ ବାଇ ଇଲେକ୍ସନକେ ନେଇକରି ଫେର୍ ଆଶ ରଖୁଛନ୍ ଲୁକେ। ଭିନ୍ ଭିନ୍ ରାଜନୈତିକ ଦଲ ଭିଲ୍ ଓରିଏଣ୍ଟ ପେପର ମିଲ୍ ଖୁଲବାରକେ ମେନ୍ ମୁଦ୍ଦା କରିଛନ୍। ଆଉ ଏଇଟା ଗୁଟେ ଜାଣି ବୁଝିକରି ଏ ଜନବିରୋଧୀ ସରକାର, ଯେ ଲୋକମାନେ ଯେହେତୁ ଏଥି ଉପକୃତ ହେଉଥିଲେ, ସେ ଲୋକମାନଙ୍କର ଉପକୃତ ହେବା ବିଷୟକୁ ସେ ଅଣଦେଖା କରୁଛନ୍ତି। ଆଉ ଏ ସରକାର କେବେ ବି ଲୋକଙ୍କ ସାଙ୍ଗରେ ନାହିଁ। ତ ଏ ଜନବିରୋଧୀ ସରକାର ବିରୁଦ୍ଧରେ ଆମେ ଏଥର ଏଇ ଯେଉଁ ନିର୍ବାଚନରେ ଏଇଟା ଆମର ପ୍ରଥମ ନିର୍ବାଚନୀ ଇସ୍ୟୁ ହେବ। ତ ଲୋକଙ୍କର ନିଶ୍ଚିତ ରୂପେ ଏଇଟା ଗୋଟେ ଯେହେତୁ ତାଙ୍କର ଭାବାବେଗ ସହିତ ଜଡ଼ିତ ହୋଇ ରହିଛି ଓରିଏଣ୍ଟ କାଗଜ କଳ, ତେଣୁକରି ଲୋକ ନିଶ୍ଚିତ ରୂପେ ୟା ଉପରେ ଗୋଟେ ଆଶା ନେଇକି ନିଶ୍ଚିତ ରୂପେ ତାଙ୍କର ପ୍ରଶ୍ନଟା ଉତ୍ଥାପିତ କରିବେ। କିନ୍ତୁ ଏଇଟା ଗୋଟେ ଲମ୍ବା ପ୍ରୋସେସ୍। ତାକୁ ମୁଦ୍ଦା ତ କଂଗ୍ରେସ ନିଶ୍ଚିତ କରିବ ଆଗାମୀ ଦିନରେ। ଆଉ ତାଙ୍କର ଯେଉଁ ଅବହେଳା, ବ୍ରଜରାଜନଗର ଗୋଟେ ପ୍ରଥମ ଇଣ୍ଡଷ୍ଟ୍ରିଆଲ ଇଷ୍ଟେଟ୍ ଭାବରେ ଯେଉଁ ରାଜ୍ୟରେ ଗଢ଼ି ଉଠିଥିଲା, ତାକୁ ପୁରା ଧ୍ୱଂସ କରିଦେଇଛନ୍ତି। 1999 ମସିହା ଶେଷ ଥର ଲାଗି ଫ୍ୟାକ୍ଟ୍ରି ଥି ଶୁଭିଥିଲା ସାଇରନ୍। ତେବେ ଦେଖବାର କଥା, ଇଲେକ୍ସନ ଥି ମେନ୍ ମୁଦ୍ଦା କରିଥିବାର ଏ ଫ୍ୟାକ୍ଟ୍ରିଟା ଫେର୍ ଘାଏ ଖୁଲବା କି ଫେର୍ ଘାଏ କଥା ବନବା ପାନିର ଗାର। ବ୍ରଜରାଜନଗରନୁ ଭାଗୀରଥି ସାହୁଙ୍କ ରିପୋର୍ଟ, ଓଟିଭି। ଚାଷୀଙ୍କୁ ସବୁ ରକମର ସୁବିଧା ଦେବା ଲାଗି ଭିନ୍ ଭିନ୍ ଜାଗାନେ ପେକ୍ସ ମଣ୍ଡି ଖୁଲିଛେ। ପେକ୍ସ ମାଧ୍ୟମନେ ଚାଷୀମାନେ ଧାନ ବିକବାର ସାଙ୍ଗେ ଚାଷୀ ଲୋନ୍‌ର ସୁବିଧା ନେସନ୍। ହେଲେ ପେକ୍ସ କର୍ମଚାରୀମାନେ କେତେବେଲେ ଧାନ କଟନୀ ଛଟନୀ ମନ ଇଚ୍ଛା କରୁଛନ୍ ତ ଆର୍ କେତେବେଲେ ଚାଷୀ ଲୋନ୍ ହଡ଼ପ କରି ନେଇଥିବାର ଅଭିଯୋଗ ହେଉଛେ। ବାର ବାର ପେକ୍ସ ଦ୍ୱାରା ନିର୍ଯାତନାର ଶିକାର ହେଲା ଉତାରୁ ବଲାଙ୍ଗୀର ଜିଲ୍ଲା ଲୋଇସିଂହା ବ୍ଲକ ମନହିରା ପେକ୍ସର ଚାଷୀମାନେ ସମବାୟ ଅଫିସ ଘେରାଉ କରିଥିଲେ। ଇ ବାବଦେ ପେକ୍ସ ସେକ୍ରେଟାରୀ ସରୋଜ ବେହେରାଙ୍କର ପ୍ରତିକ୍ରିୟା ମିଲି ନାଇଥିଲା ବେଲକେ ମୂଲ ହେଇଛେ ବିଭାଗୀୟ ତଦନ୍ତ। ହାତେ ବେନର ଧରି ରେଲିନେ ଚାଷୀ, ସିଧାସଲଖ ଅଫିସ ଆଘାଡ଼କେ ଆସି ଧାରନା। ବଲାଙ୍ଗୀର ଡିଆରସିଏସ୍‌ର ଉପନିବନ୍ଧକର ଅଫିସର ଇ ହେଉଛେ ଚିତ୍ର। ବଲାଙ୍ଗୀର ଜିଲ୍ଲା ଲୋଇସିଂହା ବ୍ଲକ ମନହିରା ପେକ୍ସ ଅଣ୍ଡରଥି ଆସୁଥିବାର ଭିନ୍ ଭିନ୍ ଗାଁର ଚାଷୀ ନିଜର ଅଭିଯୋଗ ନେଇ ଆସିଛନ୍ ଡିଆରସିଏସ୍ ଅଫିସ। ଦୁହି ଋତୁ ଆର୍ ଡାଲୋ ଧାନ ଘିନା ବେଲେ ଚାଷୀକର ଠାନୁ ପେକ୍ସନେ ଧାନ କଟନୀ ଛଟନୀ ହେଉଥିବାର ଅଭିଯୋଗ କରିଛନ୍। ଏନ୍ତା କି ପେକ୍ସନୁ ମିଲୁଥିବାର ଭିନ୍ ଭିନ୍ ସରକାରୀ ସୁବିଧା ସୁଯୋଗନୁ ଚାଷୀକୁ ବଞ୍ଚିତ କରଉଛନ୍ ପେକ୍ସ ସେକ୍ରେଟାରୀ ସରୋଜ କୁମାର ବେହେରା। ଚାଷୀଙ୍କର ଦସ୍ତଖତ ହେଇଥିବାର ବ୍ଲାଙ୍କ ଚେକ୍ ଆନି ପେକ୍ସ ସେକ୍ରେଟାରୀ ଟଙ୍କା ହଡ଼ପ କରୁଥିବାର ଚାଷୀମାନେ ଅଭିଯୋଗ କରିଛନ୍। ଚେକ୍ ମାନେ ପ୍ରତ୍ୟେକ ଚେକ୍‌ରେ ଆଜ୍ଞା ସିଗ୍ନେଚର ନାହିଁ, କିନ୍ତୁ ସେ ଚେକ୍‌ରେ ଦସ୍ତଖତ ଦେଇକରି ସେ ପଇସା ଉଠାଣ କରିଛନ୍। ସେକ୍ରେଟାରୀ ଆଜ୍ଞା, ଆମ ବ୍ଲକ ସେକ୍ରେଟାରୀ ଆଜ୍ଞା। ସେ ବର୍ତ୍ତମାନ ଆମର ପ୍ରକୃତରେ ଆମେ ପ୍ରକୃତରେ ମାନେ ଚାଷୀ ଆମେ ଠିକ୍ ମୂଲ୍ୟ ଧାନ ମାନେ ପଇସା ପାଇମୁ, ସେ ହିସାବରେ ଲୋନ୍ ଉଠେଇକରି ଆମେ ଚାଷବାସ କରିପାରମୁ, ସେ ଦାବି କରୁଛନ୍ ଆଜ୍ଞା। ମାନେ କେତେ ଟଙ୍କା ସେ ଦେଇଛେ, ଅଫିସର ଲୋକକୁ ଧରିଛେ, କେନ୍ସି ଚାଷୀର କିଛି ଶୁନବାର୍ ନି। 18-19ରେ ମୋର୍ ପଇସା ଖାଇ ଦେଇଥିଲା। ମୁଇଁ ସମକୁ ଘିନି କରି ରଖିଛେଁ, ତମେ କାଁ କରବ ଯ ଚାଷୀମାନେ? ଉପରିସ୍ଥ କର୍ମଚାରୀକୁ ଲୋନ୍ ପିଟି କରୁଛେ, କେନ୍ସି ଚାଷୀ ନୁ ପର୍ ଡେ ସେ 30ରୁ 40 ହଜାର ଟଙ୍କା କମଉଛେ। ମନହିରା ଚାଷୀଙ୍କର ଆନ୍ଦୋଳନ ଉତାରୁ ବିଭାଗ ତରଫୁ ତଦନ୍ତ କରାହେଇଛେ। ଏଆରସିଏସ୍‌କର ନିର୍ଦ୍ଦେଶନେ ଦୁଇ ଜଣ ଅଧିକାରୀ ଅଭିଯୋଗର ତଦନ୍ତ କରୁଛନ୍। ଚାଷୀକୁ ଡିଆରସିଏସ୍ ଅଫିସକେ ଡାକି କଥା ହେଇଛନ୍ ଅଧିକାରୀ। ସିଆଡ଼େ ପୁରା ପେକ୍ସ ଦୁର୍ନୀତିନେ କିଛି ଦଲାଲ ସାମିଲ ଥିବାର ଭିଲ୍ ଅଭିଯୋଗ କରିଛନ୍ ଚାଷୀ। ଜିଲ୍ଲାନେ ଚାଲିଥିବାର ପେକ୍ସ ଦୁର୍ନୀତି ତଦନ୍ତ କରି କାର୍ଯ୍ୟାନୁଷ୍ଠାନ ନେବାର ଲାଗି ଦାବି କରିଛେ କୃଷକ ସଂଘର୍ଷ ସମିତି। ଆର ଆଡ଼େ ତଦନ୍ତ ରିପୋର୍ଟ ଆଇଲେ ଦୋଷୀ ବିରୋଧନେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି କହିଛନ୍ ଏଆରସିଏସ୍। ବର୍ତ୍ତମାନ ବିଭାଗରେ ପଡ଼ିକି ରହିଛେ, ତଦନ୍ତ କରାଯିବା ବୋଲିକରି 6 ମାସ ଧରି କୁହାଯାଉଛେ, ତଦନ୍ତ ନାଁ ନାଇଁ ହେବାର। ଆର୍ ଯେନେ ବି ତଦନ୍ତ କରବାର୍ ଲାଗି ଆରମ୍ଭ କରୁଛନ୍, ସେନେ ଚାଷୀର ବିରୁଦ୍ଧରେ ହିଁ ତଦନ୍ତ ପ୍ରକ୍ରିୟାକୁ ଆରମ୍ଭ କରୁଛନ୍। ଆଜି ସେଥିଲାଗି ମନହିରାର ପେକ୍ସର ସବୁ ଚାଷୀମାନେ ସଂଘବଦ୍ଧ ଭାବରେ ଆସିଛନ୍, ଇତାକେ ଦୃଢ଼ ଭାବରେ ବିରୋଧ କରାଯିବା। ଯଦି ଆଜି ନ୍ୟାୟ ନାଇଁ ମିଳିଲା, ତାହେଲେ ଏଇ ଆନ୍ଦୋଳନକୁ ଆହୁରି ତୀବ୍ରତର କରାଯିବା, ଆହୁରି ଭୟାବହ କରାଯିବା। ଆର୍ ସେ ମନହିରା ପଞ୍ଚାୟତରେ ଗଲା ଥର ବି ଯେନ୍ ଧାନ ବାହାରଲା ଆଜ୍ଞା, ଖଣିଟା ମାନେ ବାହାରଲା, ଯେନ୍ଟାକି ମନହିରା ସୋସାଇଟିରେ ବେପାରୀମାନେ ପୁରା ଏନ୍ତା କାମ କରୁଛନ୍, ଯେନ୍ଟାକି ଚାଷୀମାନଙ୍କୁ ରଖି ନାଇଁ ଦେବାର ସେମାନେ। ସେ ଜଣେ ଆମର ଏସ୍ଆରସିଏସ୍ କେ କେ ନାୟକ, ଆମେ ଇଏ ପାଇଁ ଦେଇଛୁ, ଇନକ୍ୱାରି ପାଇଁ ଦେଇଛୁ। ସେ ଫାର୍ଷ୍ଟ ଫେଜ୍ ତ କରିଛନ୍ତି, ଆଉ ସେକେଣ୍ଡ ଫେଜ୍ ବି ଆଉଥରେ କରିବେ। ଆଉ ତାପରେ ଏମିତି କେତେ ଫେଜ୍ କଲା ପରେ, ଫାଇନାଲ ରିପୋର୍ଟ ଦେଲା ପରେ ଆମେ ଡିସିଜନ୍ ନେବା ତାଙ୍କର ରିପୋର୍ଟ ଦେଖିକି ଆଉ। ଖାଲି ମନହିରା ପେକ୍ସ ନାଇସେ, ଜିଲ୍ଲାର ଭିନ୍ ଭିନ୍ ପେକ୍ସନୁ ଭିଲ୍ ସମାନ ଅଭିଯୋଗ ଆସୁଛେ। ଭିନ୍ ଭିନ୍ ସମିଆନେ ଚାଷୀଙ୍କର ଆନ୍ଦୋଳନ ଉତାରୁ ବିଭାଗ ତରଫୁ କେନେ କେନ୍ତା କାର୍ଯ୍ୟାନୁଷ୍ଠାନ ଭିଲ୍ ନିଆ ହେଇଛେ। ଗଲା 2 ବଛର ଭିତରେ ଜିଲ୍ଲାର ପାଖାପାଖି 12 ଜଣ ପେକ୍ସ ସମ୍ପାଦକକୁ ନିଲମ୍ବିତ କରିସାରଲାନ ସମବାୟ ବିଭାଗ। କେତେବେଲେ କଟନୀ ଛଟନୀ ଟେନସନ୍ ତ ଆର୍ କେତେବେଲେ କୃଷି ଋଣ ହଡ଼ପର ଅଭିଯୋଗ। ପେକ୍ସ ମାନକେ ଜାରି ରହିଛେ କୃଷକ ଶୋଷଣ ପାଲା। ଇହାଦେ ବଡ଼ ପ୍ରଶ୍ନ, କେବେ ଦୂର ହେବା ଚାଷୀର ଦୁଃଖ? ବଲାଙ୍ଗୀରନୁ କ୍ୟାମେରା ପର୍ସନ ସନ୍ତୋଷ ତରାଇଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଚାଷୀଙ୍କୁ ଯେ ଫେର୍ ଟୋକନ ଟେନସନ୍। ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳନେ ଡାଲୋ ଧାନ ବିକବାର୍ ଲାଗି ମଣ୍ଡି ଖୁଲିଛେ, ହେଲେ ଟୋକନ ଟେନସନ୍ ଲାଗି ଧାନ ବିକି ନାଇଁ ପାରବାର୍ ଚାଷୀ। ଯାହା ଲାଗି ଦିନ ରାତ ନିଜର ଅମଲ ଫସଲକେ ଜୁଗି ବସୁଛନ୍ ଇମାନେ। ଏକ ମାସ ହେଲା ଧାନ ଅମଲ କରି ଖେତ ଆର୍ ଖଲାନେ ଥିବାର ଫସଲ ଲାଗି ଚାଷୀଙ୍କୁ ଟୋକନ ମିଲି ନାଇଁ ଥିବାନୁ ବନେ ଗୁଲଗୁଲା ହେବାରକେ ପଡୁଛେ। ଚରଦା ସୋସାଇଟି ଫୁଲମୁଠି ଗାଁର ଚାଷୀଙ୍କୁ ଇହାଦେ ଘାରିଛେ ଟୋକନ ଚିନ୍ତା। ଟୋକନ ମିଲି ନାଇଁ ଥିବାନୁ ମଣ୍ଡି ବଦଲେ ଖଲାନେ ଧାନ ଜୁଗୁଛନ୍ ଇମାନେ। ଏନ୍ତାଥି ଜଲଦି ଟୋକନ ନାଇଁ ମିଲଲେ ବାଧ୍ୟ ହେଇକରି ବେପାରୀ, ଦଲାଲ ଆର୍ ମିଲର୍ସ ପାସେ କମ୍ ଦାମ ଥି ବିକି ଦେଉଥିବାର କହୁଛନ୍ ସେମାନେ। ଇଆଡ଼େ ଯେ କାଲବୈଶାଖୀ ଲାଗି ବର୍ଷାତି ଫସଲ ବନେ ନୁକସାନ ହେଉଥିବାର ଚାଷୀ କହୁଛନ୍। ଇଆଡ଼େ ଜଲଦି ଟୋକନ ଦେଇକରି ଚାଷୀଙ୍କର ଧାନ ଘିନବା ଲାଗି ଭେଲ ଦାବି ହେଇଛେ। ସିଆଡ଼େ ଫେଜ୍ ବାଇ ଫେଜ୍ ଚାଷୀଙ୍କୁ ଟୋକନ ମିଲୁଛେ। ବହୁତଟେ ଚାଷୀ ଟୋକନ ପାଇ ସାରିଥିବାର କହିଛନ୍ ବିନକା ତହସିଲଦାର। ଟୋକନ ନାଇଁ ଆଏବାର୍ ଯେ ଧାନ ବିକ୍ରି ନାଇଁ ହେବା। ମଣ୍ଡି ଖୁଲିଛେ, ହେଲେ ଆମର୍ ଟୁକନ୍ ନାଇଁ ଆଏବାର୍ କି। ସେଥିର୍ ଲାଗି ଆମେ ଇଟା ଧାନ୍ ଜୁଗିଛୁଁ, ନାହେଲେ ଲାଷ୍ଟରେ ବେପାରୀକେ ଦେମୁ। ବେପାରୀ ଦଲାଲ୍‌କେ କମ୍ ଦାମ୍‌ରେ ବିକିକରି ଅଭାରୀ ବିକ୍ରି ଶିକାର ହଉଛୁଁ। ହେନ୍ତା ପାଲ୍ ପୁଲା ଢାପିକରି ପାଲ୍ ଭିତରକେ ଢୁକିକରି ରହୁଛୁଁ। ଆର୍ କାଁ କର୍ମୁ? କରା ପଥର ଆଇଲେ ବି ଜୀବନ୍ ଯିବା। ଏନ୍ତା ହିସାବେ ଧାନ୍‌କେ ଛାଡ଼ଲେ ମଲୁ ଆର୍ ଧାନ୍ ଧଇଲେ ବି ମଲୁ। ବହୁତ ଚେଷ୍ଟା କରୁଛୁ, ଧାନ୍ ଭଲ୍ ହଉଛେ, ଭଲ୍ ହେଇପାରୁଛେ ବି, ଧାନ୍ ଉତ୍ପାଦନ ବି ହେଇପାରୁଛେ, ହେଲେ ଧାନ୍‌ଟା ଭଲ୍‌ସେ ବିକ୍ରି ନାଇଁ କରିପାରବାର୍। କେତେବେଲେ ଟୋକନ୍ ସମସ୍ୟା ରହିଯାଉଛେ, କେତେବେଲେ ଅଦିନିଆ ବର୍ଷା ଆସିକିରି ଭିଜି ଯାଉଛେ, ସେଥିରୁ ବି ପ୍ରୋବ୍ଲେମ୍ ରହିଯାଉଛେ। ଇ ସବୁ ସମସ୍ୟା ସମାଧାନ କରବାର୍ ଲାଗି ଚେଷ୍ଟା କରୁଁ। ବର୍ତ୍ତମାନ ଟୋକନ୍ ନାଇଁ ପାଇବାର୍ ଦେଲି। ଧାନ୍ ହେଲା 15-20 ଦିନ ହେଲା। ଧାନ୍‌ର ସୁଚାରୁ ମୂଲ୍ୟ କେନ୍ତି କରି ପାଇପାରମୁ, ସେ ହିସାବେ ସୁବିଧା କରୁଁ। ଟୋକନ୍ ଫେଜ୍ ୱାଇଜ୍ ଆସୁଛି। ଆଉ ଆଜି ମୁଁ ବହୁତ ଗୁଡ଼ିଏ ପେଡି ପ୍ରୋକ୍ୟୁରମେଣ୍ଟ ସେଣ୍ଟର ବୁଲିଥିଲି। ଆଉ ସେମିତି କିଛି କୌଣସି ଜାଗାରେ ଏମିତି ଅଭାବନୀୟ ମାନେ ସୃଷ୍ଟି ହେଇନି। ଆଉ ମିଲରମାନଙ୍କ ସହିତ ବି ମୁଁ ବି ପର୍ସନାଲି ଟେଲିଫୋନ୍ କଣ୍ଟାକ୍ଟ କରିଛି। ସେମାନେ ଟ୍ରକ୍ ପଠେଇକି ଯେଉଁ ମଣ୍ଡିରେ ଯେଉଁ ଧାନ ଗୁଡ଼ାକ ଅଛି, ସେମାନେ ଲିଫ୍ଟ କରିବେ। କିନ୍ତୁ ଆପଣ ଯେଉଁ କହୁଛନ୍ତି ଯେ ଟୋକନ୍ ଆସିନାହିଁ, ଟୋକନ୍ ଆସିଛି, ପ୍ରାୟ ମ୍ୟାକ୍ସିମମ୍ ପଳେଇ ଆସିଲାଣି, କିନ୍ତୁ ଫେଜ୍ ୱାଇଜ୍ ଆସୁଛି ଗୁଡ଼ାକ। ଫେଜ୍ ୱାଇଜ୍ ଆସିଲେ, କାରଣ ସେଇଟା ରସ୍‌ଟା ମଣ୍ଡିରେ ହେବ ନାହିଁ, ସେଥିପାଇଁ ଗଭର୍ଣ୍ଣମେଣ୍ଟରୁ ବୋଧେ ସେଇଟା। ରାଜ୍ୟ ଗୁଲଗୁଲି ସାଙ୍ଗେ ବଢ଼ବା ତାତି। ଆଏଲା 3 ଦିନ ଭିତରେ ବଢ଼ବା ଦିନର ପାରା। କେତନେ ଜାଗାନେ ଦିନର ପାରା 2ନୁ 3 ଡିଗ୍ରୀ ବଢ଼ବା ବୋଲିକି ଆଶ ରହିଛେ। ପାରା ବଢ଼ବାର ସାଙ୍ଗେ ଉପକୂଳିଆ ଅଞ୍ଚଳନେ ଗୁଲଗୁଲିର ଆଶ ରହିଛେ ବୋଲିକିରି କହିଛନ୍ ଆଞ୍ଚଲିକ ପାନିପାଗ ବିଭାଗ। ସିଆଡ଼େ ଦକ୍ଷିଣ ପଶ୍ଚିମ ମୌସୁମୀ ଲାଗି ପାଗ ପୁରା ଠିକ୍ ରହିଥିବାର ଜଣାପଡ଼ିଛେ। ଆର ଆଡ଼େ ଆଏଜ୍ ଭିଲ୍ ପଶ୍ଚିମ ଓଡ଼ିଶାର କେତନେ ଜାଗାନେ ଗରମ ଲାଗି ଛଟପଟ ହଉଛନ୍ ଲୁକେ। ବୌଦ୍ଧର ଜଙ୍ଗଲ ଏରିଆନେ ଫେର୍ ଗୁଟେ ଦନ୍ତା ହାତୀର ମଲା ଦେହ ମିଲିଛେ। ବଘିଆପଡ଼ା ସେକ୍ସନ ବାଙ୍କମୁଣ୍ଡି ସଂରକ୍ଷିତ ଜଙ୍ଗଲନୁ ଦାଁତ ନାଇଁ ଥିବାର ଦନ୍ତା ହାତୀର ମଲା ଦେହ ଉଦ୍ଧାର ହେଇଛେ। ଶିକାରୀମାନେ ହାତୀଟାକେ ମାରଲା ଉତାରୁ ଦାଁତ କାଟି ନେଇଥିବାର ଅଭିଯୋଗ ହେଇଛେ। ଘଟଣା ଜାଗାନେ ହାତୀର ଦେହର କିଛି ମାଂସ ଆର୍ ହାଡ଼ ପଡ଼ିଥିବାର ଦେଖବାରକେ ମିଲିଛେ। ସେନ୍ତା ହାତୀ ତୁବବା ଲାଗି ବ୍ୟବହାର ଲୁନ୍ ଆର୍ ଫିନାଇଲ ବୁତଲ ଭିଲ୍ ଘଟଣା ଜାଗାନେ ପଡ଼ିଛେ। ଆଘନୁ ବଘିଆପଡ଼ା ସେକ୍ସନ ଭୁର୍କିପଡ଼ା ଜଙ୍ଗଲନୁ ଦାଁତ ନାଇଁ ଥିବାର ହାତୀର ମଲା ଦେହ ମିଲିଥିଲା। ହେଥିଲାଗି ଶିକାରୀ ଏଠାନେ ଆକ୍ଟିଭ ଥିବାର ଅନୁମାନ କରାହଉଛେ। ମୃତ୍ୟୁ ତ ହେଇଛି, 2 ଦିନ ଆଗରୁ ହେଇନି ମୃତ୍ୟୁ। ଦୁଇଟା ଟ୍ରେସ୍ ଆଉଟ୍ ହେଇଛି, ପରଦିନ ଗୋଟେ ହେଇଛି, କାଲି ଗୋଟେ ହେଇଛି। ପରଦିନଟା ଦନ୍ତା ହାତୀ ଥିଲା, କାଲିଟାର ସେକ୍ସ ଜଣାପଡ଼ିନି ଏପର୍ଯ୍ୟନ୍ତ। ପରଦିନଟା ତ ଡେଫିନେଟଲି ଲାଗୁଛି ପୋଚିଂ ହେଇଛି, କିନ୍ତୁ କିଛି ଗୁଳି ବାହାରି ନାହିଁ ସେ ଭିତରୁ। ଗୁଳି ଆମେ ମେଟାଲ ଡିଟେକ୍ଟ ଦେଖିଲା ବେଲେ ବାହାରିନି, ସେଟା ସର୍ଟେନ୍ ହେବ ପୋଷ୍ଟମର୍ଟମ୍ ରିପୋର୍ଟ ପରେ। ଆଉ କାଲିଟାର ବି ଗୁଳି ବାହାରି ନାହିଁ, କାଲିଟାର ଜଣାପଡ଼ୁନି ସେକ୍ସଟା, କାହିଁକିନା ଟିକେ ପଚି ଯାଇଛି, 7-8 ଦିନ ହେଇଗଲାଣି କାଲିଟାରଟା, ପରଦିନଟା 4-5 ଦିନର ଇନସିଡେଣ୍ଟ ଥିଲା। ବଲାଙ୍ଗୀର ଜିଲ୍ଲା ଡୁଙ୍ଗରିପାଲି ପଞ୍ଚାୟତନେ ଇଡକୋ ତରଫୁ ସୋଲାର ପ୍ଲାଣ୍ଟକେ ବିରୋଧ କରାହିଛେ। ତେନ୍ତୁଲିପାଲି ଗାଁ ଆର୍ ଆଖରପାଖର ପାଞ୍ଚଟା ଗାଁନେ 114 ଏକର ଗୋଚର ଜମିନେ ଇଡକୋ ତରଫୁ ସୋଲାର ପ୍ଲାଣ୍ଟକେ ବିରୋଧ କରିଛେ ଆଦିବାସୀ କନ୍ଧ ଯୁବ ସଂଗଠନ। ବଙ୍ଗୋମୁଣ୍ଡା ପଥପ୍ରାନ୍ତ ଠାନେ ପ୍ରେସ ମିଟ୍‌ନେ ସୂଚନା ଦେଇଛନ୍ ଜିଲ୍ଲା ଆଦିବାସୀ କନ୍ଧ ଯୁବ ସଂଗଠନର ସଭାପତି ସୁରେଶ ଭୋଇ। ଇ ଅଞ୍ଚଳର ଲୋକଙ୍କର ଅନିଚ୍ଛା ସତ୍ତ୍ୱେ ଜବରଦସ୍ତି କରୁଥିବାର ଅଭିଯୋଗ କରିଛେ ଜିଲ୍ଲା କନ୍ଧ ସମାଜ ସଂଗଠନ। ଇ ସୋଲାର ପ୍ଲାଣ୍ଟ ହେଲେ ଗାଈ ଚରା ଜମି ବର୍ବାଦ ହେବା, କେନ୍ଦୁପତର ତୁଲାଲିଙ୍କ ଲାଗି ରୋଜଗାର ବନ୍ଦ ହେଇଯିବା ସାଙ୍ଗେ ଲୋକଙ୍କର ଜୀବନ ଜୀବିକା ଉପରେ ପ୍ରଭାବ ପଡ଼ବା। ଆର୍ ପ୍ଲାଣ୍ଟ ହେଲେ ଜହ ଗରମ ହେବା ବୋଲିକରି ଅଭିଯୋଗ ହେଇଛେ। ଏଥିଲାଗି ଇ ସୋଲାର ପ୍ଲାଣ୍ଟକେ ବିରୋଧ କରି ପୁରା ବନ୍ଦ କରବାରକେ 15 ଦିନର ସମିଆ ଦେବାରକେ ଇଡକୋ କମ୍ପାନୀର ଏମଡିଙ୍କୁ ଧମକି ଦିଆହେଇଛେ। ଆର ଆଡ଼େ ଏ ନେଇକରି କର୍ତ୍ତୃପକ୍ଷଙ୍କର ପ୍ରତିକ୍ରିୟା ମିଲି ନାଇଁ ପାରି। କରିବାକୁ ଯାଉଛୁ। ଏ ଅବସରରେ କିରଣ ଭୋଇ, ତାଙ୍କୁ ମଧ୍ୟ ଏହି ସଂଘ ଆମର ଆର୍ ଦିନାଦୁ ଗଲେ ଶିବ ପାର୍ବତୀ ବିହାଘର। ହାତେ ସମିଆ ନାଇଁ ଥିବାନୁ ସମ୍ବଲପୁରର ପ୍ରସିଦ୍ଧ ଶୀତଳ ଷଷ୍ଠୀ ମନାବାର୍ ଲାଗି ଜୋରସୋର ସଜବାଜ ଚଲେଇଛନ୍ କନ୍ୟା ମାତା ପିତା। ବିହାଘରିଆ ଜିନିଷ୍ ଘିନାଘୁନି କରବାର୍ ସାଙ୍ଗେ ଭୁଜି ଭାତର ଆୟୋଜନ କରବାର୍ ଲାଗି ଚଲେଇଛନ୍ ତୟାରୀ। ଦେବ ଦମ୍ପତିଙ୍କର ବିହାଘରକେ ଯେନ୍ତା କିଛି ଅଭାବ ନାଇଁ ହେବା, ତାର ଉପରେ ସମକର ନଜର ରହିଛେ। ସମ୍ବଲପୁର ବୁଢ଼ାରଜା ପାହାଡ଼େଶ୍ୱର ବାବାଙ୍କର ବିହାଘରକେ ନେଇକରି କନ୍ୟା ମାତା ପିତାଙ୍କର ଘରେ କେନ୍ତା ଚାଲିଛେ ସଜବାଜ, ଦେଖମା ଇ ରିପୋର୍ଟ। ଝି ଜୁଏକର୍ ଲାଗି ଘିନା ସରଲାନ ବିହାଘରିଆ ସାମାନ। ସବୁ ଜିନିଷ୍କେ ଗୁଟ୍ ଗୁଟ୍ କରି ନଜରେ ନେଉଛନ୍ କନ୍ୟା ମାତା ପିତା ଆର୍ କୁଟୁମ୍ ଲୁକେ। ବିହାଘରେ କେନ୍ସି ଜିନିଷ୍ ଥି ଯେନ୍ତା ଅଭାବ ନାଇଁ ରହେବା, ସେତାର୍ ଉପରେ ସମକର୍ ନଜର। ଇଆଡ଼େ କନ୍ୟା ମାତା ପିତାଙ୍କର୍ ଘରେ ଏବରୁ ଜମଲାନ ଲାଗଲ୍ ଲେସନକର୍ ଭିଡ଼୍। ସମ୍ବଲପୁର ପଧାନପଡ଼ାର ନାଏକ ବାବୁଙ୍କର ଘରେ ଗହଲ ଚହଲ। ବୁଢ଼ାରଜାର ବାବା ପାହାଡ଼େଶ୍ୱରଙ୍କର ବିହାଘରେ କନ୍ୟାଦାନ କରବେ ସତ୍ୟାନନ୍ଦ ନାଏକ ଆର୍ କଲ୍ୟାଣୀ ନାଏକ। ଦେଖୁନ୍, ମାତା ପାର୍ବତୀଙ୍କର ଲାଗି ସୁନା ଗହନାନୁ ନେଇକରି କଂସା ବାସନ, ସେଜ୍, ପଲଙ୍କ, ଦାମକିଆ ପାଟ ଶାଢ଼ୀ ସବୁ ଘିନା ହେଇଛେ। ସେନ୍ତା ଜୁଏଁ ପିଲା ମହାଦେବଙ୍କର ଲାଗିର୍ ଭେଲ୍ ସୁନା ରୂପା ଗହନା ସବୁ ଘିନା ସରିଛେ। ଆମେ ଝିଅ ବାହାଘରରେ ଯେମିତି ଆମର ଆକ୍ଚୁଆଲି ଝିଅ ନାହିଁ, ଆମେ ସେ ଝିଅ ବାହାଘର ଆଗରୁ ଗୋଟେ ବହୁତ ଗୋଟେ ଆଗ୍ରହ ଥିଲା। ଆଉ ଝିଅ ବାହାଘରରେ ଯେମିତି ଆମର ପରମ୍ପରା ହିସାବରେ ଯାହା କିଛି କରିବା କଥା, ଆମେ ସବୁ ପ୍ରକାର ବ୍ୟବସ୍ଥା କରୁଛୁ। ନିଜ ଝିଅ ହିସାବରେ ଝିଅକୁ ଯେତେ ଦେବା କଥା, ଯାହା କରିବା କଥା, ଯେମିତି ବିଦାୟ କରିବା କଥା, ଯେମିତି ଆଣିବା କଥା, ସବୁ ପ୍ରକାର ବ୍ୟବସ୍ଥା ଆମେ କରୁଛୁ। ଆକ୍ଚୁଆଲି ପ୍ରଥମେ ତ ଟିକେ ଲାଗୁଥିଲା ମୁଁ କେମିତି କରିବି, ମାଆଙ୍କର କାମ କେମିତି ହେବ କହିକି, କିନ୍ତୁ ଏବେ ଧୀରେ ଧୀରେ ମାଆଙ୍କର ସେଇ ଶକ୍ତି ବୋଧେ ଆସୁଛି, ସେ ଆଶୀର୍ବାଦ ଯେଉଁ ଦେଉଛନ୍ତି, ସେଟା ଧୀରେ ଧୀରେ ମନ ଭିତରେ ବି ମନୋବଳ ଟିକେ ବଢ଼ୁଛି ଆଉ ଖୁସି ବହୁତ ଲାଗୁଛି। ଆଉ ମାଆଙ୍କର ନାଁ ନେଇକିରି ଆମେ ଆଗକୁ ଚାଲୁଛୁ। ଆଉ ସେ ଯେମିତି ଆମକୁ ଆଦେଶ ଦେଉଛନ୍ତି, ଆମେ କରିବୁ ସେମିତି। ମା ପାର୍ବତୀ ନିଜେ ଘରକେ ଝି ହେଇକରି ଆସୁଥିବାନୁ କେତେ ଖୁସ୍ କୁଟୁମ୍ ଲୁକେ। ବିହାଘର ପାସ୍କେ ଆସୁଥିବାନୁ ଲାଗର ଲେସର ସବୁ ଆସି ବଏଲେନ। କନ୍ୟା ମାତା ହେଇଥିବାର କଲ୍ୟାଣୀଙ୍କର ବାପା ପଙ୍କଜ ପଟେଲ ମା ପାର୍ବତୀଙ୍କୁ ନାତେନ୍ ହିସାବେ ପାଇ ବନେ ଖୁସ୍। ସେନ୍ତା କୁଟୁମ୍ର ଅଲଗା ସଦସ୍ୟମାନେ ଭିଲ୍ ମା ପାର୍ବତୀଙ୍କର ବିହାଘରକେ ନେଇକରି ଚଲେଇଛନ୍ ସଜବାଜ। ବହୁତ ଖୁସି ଲାଗୁଛି। ମୁଁ କଳ୍ପନା କରିନଥିଲି ଯେ ଦେବଦେବ ମହାଦେବ ଏବଂ ମା ପାର୍ବତୀ ଆମ ଘରକୁ ଆସିବେ। ମୁଁ ଭାବୁଛି ଆମର ଅହୋଭାଗ୍ୟ, ଏଇଟା ଆମର ସୌଭାଗ୍ୟ। ମା ମୋର୍ ଭଉଣୀ ହେଇକି ଆସିବେ ଆଉ ମୁଁ ବହୁତ ଖୁସି ଅଛି କି ମା ଆସିଛନ୍ତି। ଆମେ ବହୁତ ଧୁମଧାମରେ ସବୁ କିଛି କରିଛୁ, ବହୁତ ଏକ୍ସାଇଟେଡ଼ ଅଛୁ ଆଉ ଆମେ ୱେଟ୍ କରୁଛୁ କି କେମିତି 2 ତାରିଖ ଆସିବ। ସବୁ କାର୍ଯ୍ୟ ଯେମିତି ହେଉଛି, ଆମେ ସେଥିପାଇଁ ବହୁତ ବେଶୀ ଏକ୍ସାଇଟେଡ଼। ଆଉ ଆପଣ ତ ଦେଖୁଛନ୍ତି ଯେଉଁ ସମସ୍ତେ ଯେମିତି ଆମେ କରିଛନ୍ତି, ବହୁତ ବେଶୀ ଖୁସି ଏଥିରେ। କନ୍ୟା ମାତା ପିତାଙ୍କ ଘରେ ତୟାରୀ ଚାଲିଛେ ଜୋରସୋରରେ। ଆର୍ ଦିନକଟା ଉତ୍ତର ହେବା ଶିବ ବିହା, ଲାଗବା ଗହଲ ଚହଲ। କ୍ୟାମେରା ପର୍ସନ ରଞ୍ଜନଙ୍କ ସଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।